ବର୍ତ୍ତମାନ ସମୟରେ ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ଗୁଟେ ବହୁତ ବଡ଼ ଦୁଃଖ ଖବର ଆସିଛେ, ଯେନ୍ ଖବରଟା ଆପଣମାନେ ଜାନଲା ପରେ ବହୁତ ଦୁଃଖିତ ହେଇଯିବେ। ତ ଖବରଟା ଇଟା ଯେ କିଛି ଦିନ ହେବା ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ସ୍ୱାସ୍ଥ୍ୟ ଅବସ୍ଥା ଠିକ୍ ନାଇଁ ନା ବାଗିର ଲାଗୁଛେ। ନା ତ ସେ ଠିକ୍ ସେ କହିପାରୁଛନ୍, ନା ସେ ଠିକ୍ ସେ ଚାଲି ପାରୁଛନ୍। ଆଉ ଯେତେବେଲେ ତାଙ୍କର ବିଜେଡି କର୍ମକର୍ତ୍ତାମାନେ କିଛି କିଛି ତାଙ୍କର ସାଙ୍ଗେ କରୁଛନ୍, ତ ସେତେବେଲେ ସେ ଘୁସ୍ସା ବି ହେଇଯାଉଛନ୍, ସେ ରାଗି ଯାଉଛନ୍। ତ ବର୍ତ୍ତମାନ ସମୟରେ ସୋସିଆଲ ମିଡିଆରେ ଗୁଟେ ଭିଡିଓ ଭାଇରାଲ ହେବାରେ ଲାଗିଛେ ଯେ ସେ "ମୁଇଁ ପାର୍ଲା ମହାରାଜା" ମୁଁ ପାର୍ଲା ମହାରାଜା ଶ୍ରଦ୍ଧାଞ୍ଜଳି ଅର୍ପଣ କରୁଛି। ତ ଭିଡିଓରେ ଆପଣମାନେ ଦେଖିପାରୁଥିବେ ଯେ ପାଣ୍ଡିଆନ କେନ୍ତା ତାଙ୍କେ ଯେନ୍ଟା କି ଇନପୁଟ ଦଉଛନ୍, ଆଉ ସେ ଇନପୁଟକେ ସେ କେନ୍ତା ଆଉଟପୁଟ ବାହାର କରୁଛନ୍। ଆଉ ଯେତେବେଲେ ମୁଖ୍ୟମନ୍ତ୍ରୀ କହି ନାଇଁ ପାରନ୍, ସେତେବେଲେ ବାଧ୍ୟ ହୋଇକରି ପାଣ୍ଡିଆନ କାଣା କରସନ୍ କି ମାଇକ୍ ଆନସନ୍ ଆଉ ସେ ନିଜେ କହେବାକେ ବାଧ୍ୟ ହେସନ୍। ତ ଇଟା ହଉଛେ ସବୁଠାରୁ ଦୁଃଖିତ ଖବର। ଆର୍ ଗୁଟେ ଖବର ଆପଣମାନକେ ଦେଖଉଛୁ, ସେ ଖବରଟା ବି ଆପଣମାନେ ଦେଖି ପକଉନ୍। ତ ଇ ଭିଡିଓରେ ଆପଣମାନେ ଦେଖିପାରୁଥିବେ ଯେ ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକକେ ଯେତେବେଲେ ବିଜେଡି କର୍ମୀମାନେ ତାଙ୍କେ ସମ୍ମାନର ସହିତ ତାଙ୍କର ଟୋଟାଲ ତାଙ୍କର ଯେନ୍ ବିଜେଡିର ତାଙ୍କର ସେ ଗୋଟେ ଛୋଟିଆ ପଟିବାରଟା ଅଛି, ସେଟାକେ ବାନ୍ଧୁଛନ୍, ତ ସେତେବେଲେ ଆଉ ଯେତେବେଲେ ତାଙ୍କର ବ୍ୟାଜ୍ ଗୁଟେ ଲଗାଉଛନ୍, ସେତେବେଲେ ବି ଘୁସ୍ସା ହେଇକରି ଫିକି ଦଉଛନ୍। ତ ଜାଣିପାରୁଥିବେ ଯେ ତାଙ୍କର ସ୍ୱାସ୍ଥ୍ୟ ଅବସ୍ଥା ଠିକ୍ ନାଇଁ ନା। ଆଉ ଆପଣମାନେ ଦେଖିଥିବେ ଯେ ମୁଖ୍ୟମନ୍ତ୍ରୀକେ କେତେବେଲେ ବି ଯେନ୍ ଜାଗାକେ ଯାଉଛନ୍, ତାଙ୍କେ ବାଧ୍ୟ କଲାବାର ତାଙ୍କେ ନିଆଯାଉଛେ, ଆଉ ତାଙ୍କେ ଫୁଲମାଲା ନାଇଁ ଓଲାବାର କି ତାଙ୍କେ ଯେନ୍ଟା କି ସ୍ୱାଗତ କରି କରି ତାଙ୍କେ କିଛି ବନ୍ଧାପନା କି ସ୍ୱାଗତ ନାଇଁ କରବାର, କାଏଁ କି ମୁଖ୍ୟମନ୍ତ୍ରୀ ଘୁସ୍ସା ହେଇଯିବେ, ତାଙ୍କର ସ୍ୱାସ୍ଥ୍ୟ ଅବସ୍ଥା ଠିକ୍ ନାଇଁ ଥିବା। ତ ସେ ବହୁତ କଷ୍ଟରେ ଚାଲୁଛନ୍। ତ ଯେତେ ବି ବିଜେଡି କର୍ମକର୍ତ୍ତାମାନେ ଅଛନ୍, ମତେ ଲାଗୁଛେ ତାଙ୍କେ ବାଧ୍ୟ କରୁଛନ୍, ସେ ଯେନ୍ଟା କି ନାଇଁ ଚାହୁଁଥିବେ, ଆଉ ତାଙ୍କେ ଯେନ୍ଟା କି ସେ ଫୋର୍ସ କଲାବାରି କରୁଥିବେ, ଯାର୍ ଦ୍ୱାରା କି ସେ ଏନ୍ତି ଘୁସ୍ସା ହେଇଯାଉଥିବେ। ତ ମତେ ଲାଗୁଛେ ଯେ ଯଦି ଏତେ ଯଦି ସେ କହି ନାଇଁ ପାରବାର୍, ଏତେ ଯଦି ତାଙ୍କର ସ୍ୱାସ୍ଥ୍ୟ ଅବସ୍ଥା ଠିକ୍ ନାଇଁ ନା, ବେଲେ ଆଗକେ ଆମର୍ ଓଡ଼ିଶାର ଫ୍ୟୁଚର କାଣା ହେବା? ତ କିଏ ଚଲାବା ଆମର୍? ଯଦି ସେ କଥା କହି ନାଇଁ ପାରବେ, ଲୋକର୍ ସାଙ୍ଗେ କଥାବାର୍ତ୍ତା ନାଇଁ କରି ପାରବେ ବେଲେ କେନ୍ତା କରି ଆମର୍ ଓଡ଼ିଶାକେ ଚଲାବେ? ଆପଣମାନେ ଭାବୁନ୍ ଟିକେ ଯେ କେତେ ଦୁଃଖର ଖବର ହେ। ତ ନା ସେ ଲୋକର୍ ସାଙ୍ଗେ କଥା ହେଇ ପାରୁଛନ୍, ନା ଲୋକର୍ ସାଙ୍ଗେ କିଛି ବାର୍ତ୍ତା ହେଇ ପାରୁଛନ୍, ଖାଲି ପାଣ୍ଡିଆନ ସାଙ୍ଗେ ଟୁରୁକ୍ ଫୁସୁର୍, ଟୁରୁକ୍ ଫୁସୁର୍, ଟୁରୁକ୍ ଫୁସୁର୍ ତାଙ୍କର ଯେନ୍ଟା କି ସେ ତାଙ୍କର ଭିତରେ ଭିତରେ ଏକା କଥା ହଉଛନ୍। ତ ପାଣ୍ଡିଆନ ଖାଲି ତାଙ୍କର ଗୁଟେ ପ୍ରିୟ ନେତା ହେ କେଁ? ଖାଲି ପାଣ୍ଡିଆନ ଗୁଟେ ତାଙ୍କର ଖାଲି ପ୍ରିୟ ହେ କେଁ? ଆଉ ଏତ୍କି ଓଡ଼ିଶାରେ ଆମେ ଏତେ ଲୋକ୍ ଅଛୁଁ, 4.5 କୋଟି ଲୋକ୍, ତ ତାର୍ ଭିତରନୁ ଆଉ କିଏ ନାଇଁ ମିଲଲେ କେ କଥା ହେବାକେ ଯେ? କେବେ ଆପଣ ଦେଖିଛନ୍, କେବେ ଆପଣ ନ୍ୟୁଜ୍ରେ ହଉ କି କେତେ ମିଟିଂରେ ହଉ କି କେନ୍ ଲଗେ ଆପଣ ଦେଖିଛନ୍ କେ ଯେ ମୁଖ୍ୟମନ୍ତ୍ରୀ କାର୍ ସାଙ୍ଗେ ଛନେ ଆଦେ କଥା ହେବାରଟା? ତ ଯେନ୍ ଲୋକ୍ କାହାର୍ ସାଙ୍ଗେ କଥା ନି ହେଇପାରବାର୍, ଯେନ୍ ଲୋକ୍ ଠିକ୍ ସେ ଚାଲି ନି ପାରବାର୍, ଯେନ୍ ଲୋକର ଗୋଡ଼ ହାତ ଲର୍ ଲର୍ ଥର୍ ଥର୍ ହେଇଯାଉଛେ, ଯେନ୍ ଲୋକ୍ ଘୁସ୍ସା ହେଇଯାଉଛେ, ଯେନ୍ ଲୋକ୍ ତାର୍ ତାର୍ କଥା ହଉଛେ, ଯେନ୍ ଲୋକର ଏକ୍ସପ୍ରେସନ୍ ହାବ୍ ଭାବଟା ବଦଲି ଯାଉଛେ, ବେଲେ ତାଙ୍କର ସ୍ୱାସ୍ଥ୍ୟ ଅବସ୍ଥାକେ ଆମେ ଠିକ୍ କହିପାରମା କି କାଣା କହିପାରମୁ, ଆପଣମାନେ ଭାବି ପାରୁଥିବେ। ତ କାଣା ହେସି କି ଯଦି ପୁରାଣ ଶାସ୍ତ୍ର ଅନୁସାରେ ଦେଖମୁ, ତ ଯେତେବେଲେ ବୃଦ୍ଧ ହେଇଯାଉଥିଲେ ରାଜା ମହାରାଜାମାନେ, ସେମାନକେ ତାଙ୍କେ କିଛି ଜାଗାକେ ବିଶ୍ରାମ ନେବାର୍ ଲାଗି ତାଙ୍କର ଯେନ୍ଟା କି ରାଜବଟିକାକେ ଛାଡ଼ିକରି ସେମାନେ ଅଲଗା ଗୁଟେ ଜାଗାକେ ଯାଇକରି ସେମାନେ ବିଶ୍ରାମ ନଉଥିଲେ, ଗୁରୁମାନଙ୍କର ଲଗନୁ କିଛି ବିଶ୍ରାମ ନେଇକରି କିଛି ସେମାନେ କରୁଥିଲେ, ସେ ହିସାବରେ କରବାର୍ କଥା ମୋର୍ ଅନୁସାରେ। ତ ବିଜେଡିର ଭାର୍ ଅଲଗା ଲୋକକେ ଦେଇକରି ସମ୍ଲାବାକେ ଯଦି ତାଙ୍କର ଭିତରେ ଯିଏ ଅଛନ୍, ତାକେ ସାମର୍ଥ୍ୟ ଲାଗୁଛେ, ତାଙ୍କେ ଦି ଦେବାର୍ କଥା। ଏତେ ଯେନ୍ଟା କି ଲୋଭ୍ ନାଇଁ କରବାର୍ କଥା ମୋର୍ ଅନୁସାରେ। ଆପଣଙ୍କର ଅନୁସାରେ କାଣା ହେ, ଆପଣମାନେ ବୁଝୁନ୍। ତ ଇଟା ହଉଛେ ଶେଷ କଥା। ତ ଆପଣମାନେ ଯଦି ଦେଖୁଛନ୍ ଭିଡିଓକେ, ବେଲେ ସେ ଯଦି ଆଗାମୀ ଦିନରେ ମୁଖ୍ୟମନ୍ତ୍ରୀ ହେବେ, ତ ଆପଣମାନକେ ଲାଗୁଛେ କେଁ ସେ ଲୋକର୍ ସାଙ୍ଗେ ଠିକ୍ ସେ କଥା ହେଇପାରବେ, ଲୋକର୍ ସାଙ୍ଗେ ଠିକ୍ ସେ ବାର୍ତ୍ତା ହେଇପାରବେ, ଦେଶକେ, ଆମର୍ ଦେଶ ନାଇଁ, ଆମର୍ ରାଜ୍ୟକେ ଠିକ୍ ସେ ଚଲେଇ ପାରବେ? ତ ଇଟା ହିଁ ମୁଇଁ ଆପଣମାନକେ ଦେଖାବାର ଥିଲା। ସତ୍ୟତା ଦେଖାବାର ହଉଛେ ଆମର୍ କାମ୍, ଆଉ ଯେନ୍ଟା କି ଆପଣମାନକେ ଆମେ ଦେଖଉଛୁଁ। ତ ଆପଣମାନେ ଜାନିପାରୁଥିବେ ଯେ ଇଟା ହଉଛେ ସତ୍ୟତା ମୁଖ୍ୟମନ୍ତ୍ରୀଙ୍କର। ଆଉ ଯଦି ଇଲେକ୍ସନର ସତ୍ୟତା ତ କହେବି ବେଲେ ଗୁଟେ ଗୁଟେ ଜାଗାରେ ଏନ୍ତି ଚାଲିଛେ ଯେ ରିପୋର୍ଟରମାନେ ବି ଭୋଟର ଭିଡିଓ ଦେଖାବାକେ ଯେ ଡରୁଛନ୍। ତ ଇଟା ହଉଛେ ସତ୍ କଥା ଭାଇ। ତ ଓଡ଼ିଶାରେ କାଣା ଚାଲିଛେ ଆପଣମାନେ ବୁଝିପାରୁଥିବେ। ତ ଇଟା କାଣା ଚାଲିଛେ, କେନ୍ ଶାସନ ଚାଲିଛେ? ତ ବହୁତ ବଡ଼ ଦୁଃଖର ଖବର ହେ। ତ ଏତେ ବଡ଼ ବଡ଼ ନ୍ୟୁଜ୍ ମିଡ଼ିଆ ରିପୋର୍ଟର ମାନେ ଥି କରି ବି ସେମାନେ ବି ଚୁପଚାପ ରହିଯାଉଛନ୍। ତ ଇଟା ହଉଛେ ସତ୍ କଥା। ତ ଇଟା ଆପଣମାନେ ବୁଝବାକେ ଚେଷ୍ଟା କରୁନ୍। ଆଉ ଇଟା ହଉଛେ ଓଡ଼ିଶାର ମୁଖ୍ୟମନ୍ତ୍ରୀ ନବୀନ ପଟ୍ଟନାୟକଙ୍କର ରିଆଲିଟି। ତ ଆପଣମାନେ ବୁଝିପାରୁଥିବେ। ତ ଇଟା ହଉଛେ ସତ୍ କଥା। ନା ଆମେ କେନ୍ସି ପାର୍ଟିକେ ଖରାପ କହୁଛୁ, ନା କେନ୍ସି ପାର୍ଟିକେ ଆମେ ଭଲ୍ କହୁଛୁ। ଯେନ୍ଟା ରିଏଲ୍ ହେ, ସେଟାକେ ଆମେ ଦେଖୁଛୁ। ଆଉ ଆପଣମାନେ ସଭାରେ ବି ଭିଡ଼ିଓ ମାନେ ଦେଖୁଥିବେ। ତ ଆଏଜର୍ ଲାଗି ଏତ୍କି, ଜୁହାର।